ମାନେ ଗୁଟେ ଝିକେ ଯେତେବେଲେ ବିହା କରିକରି ଦେସନ୍ ଦୁସରା ଘରକେ, ତାକର୍ ହକ୍ କାଣେ ଆଉ ନା ଥାଏ କେଁ ମା ଘରେ? ମା ଘରେ ଝିମାନଙ୍କର ଅଧିକାର ନା ଥାଏ? ଜୁହାର, ଜୟ ମା ସମଲେଇ, ଜୟ କୌଶଲ। କେନ୍ତା ଅଛନ୍ ସାଙ୍ଗମାନେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ କହିକିରି। ଆମେ ବି ବଢ଼ିଆରେ ଅଛୁଁ। ଆଉ ଇଟା ଦେଖି ପାରୁଥିବେ ସ୍ନେହାକେ ମୁଇଁ ଇଟା ତିଆର୍ କରୁଛେଁ, ତାର୍ ଚୁଟି ବନେଇ ଦଉଛେଁ। ପ୍ରିନ୍ସି हमर ଗଲାନ ସ୍କୁଲ, ଆଉ ସ୍ନେହା हमर ନାଇଁ ଯାଇ, ତାହାକେ ଭଲ୍ ନାଇଁ ଲାଗବାର୍। ମୁଡ଼୍ ଦୁଖଉଛେ କହୁଛେ ଘାଏ କ ଘାଏ ସେ, ତ ସେଥିର୍ଲାଗି ତାହାକେ ସ୍କୁଲ ନା ପଠାଇ। ତ ଇଟା ଡାକ୍ତରଖାନା ନେଇକରି ଯିବେ ତାର୍ ବାପା, ତ ସେଥିର୍ଲାଗି ତାହାକେ ରେଡ଼ି କରୁଛେଁ ଇଟା ମୁଇଁ। ଦିହିଟା ତ ବିଲକୁଲ ବି ନାଇଁ ତପୁଥାଇ, ଖାଲି ମୁଡ଼୍ ଦୁଖଉଥିଲା ଆଉ ଘାଏ ଘାଏ ବାନ୍ତି କରୁଛେ। ତ ଇଟା ମୌସମ୍ ଲାଗି ବୋଲିକରି ଇଟା ଦିହି ମାନେ ବିଗଡ଼ୁଛେ, କାହାକେ ଦେଖବ ଜର୍ ତପ୍ ଲାଗିଛେ ଇହାଦେକା ହେନ୍ତା ଟାଇମ୍ ଏ। ତ ତାର୍ ବାପା ବି ଇଟା ରେଡ଼ି ହଉଛନ୍ ଯିବାର୍ ଲାଗି। ନାସ୍ତା କରିଥିଲେ ନ, ଆଉ ନିନି ମୁଇଁ କିଛି ନା ଖାଏ ବଏଲା, ଚାହା ଟିକେ ଖାଲି ପିଇମି ବଏଲା, ଚାହା ଟିକେ ପିଇଲା। ନହେଲେ ଇଟା ସରିଆର ଫେମସ୍ ଯେନ୍ଟା ମୁଗ୍ ବରା, ରସବରା ଯେନ୍ଟା କହେସନ୍, ଇଟା ଆନିକରି ଆଇଛନ୍ ମୋର୍ ଭାଇ। ମୋର୍ ବହୁତ ପସନ୍ଦ, ସେ ଯେବେ ଆଇଲେ କିନି ଏନ୍ତା ରାନ୍ଧି ଦେସନ୍ ରସବରା। ଏଇଟାକୁ ଦଉଛେଁ ଏଇଟା ଖାଇବାର୍ ଲାଗି। ବହୁତ ବଢ଼ିଆ ଲାଗ୍ସି ମୁଗ୍ ବରା। ସରିଆନ ଏଇଟା ବହୁତ ବଢ଼ିଆ ବନସି। ଗୁଟେ ହୋଟେଲ ଅଛି, ଯେନ ମସ୍ତ ବନାସନ୍ ପୁରା। ଗୁଟେ ହୋଟେଲ ମିଲସି ନାଇଁ ସରିଆନ? ହଁ। ଏ ରସବରାଟା ପଏଧାର ଏଠି ଯାସନ୍ ମିଲସି ସରିଆନ। ଆଉ ସ୍ନେହା ନିନି हमर କିଛି ନା ଖାଇବା। ଏଇଟାକେ ଡାକ୍ତରଖାନା ଟିକେ ନେଇକରି ଯିବେ। 2 ଦିନ 3 ଦିନ ଆନ ଖାଲି ମୁଡ଼୍ ଦୁଖଉଛେ କହୁଛେ, ଆଉ ବାନ୍ତି ବି କରିଛେ ଦୁଇ ତିନି ଘାଏ ସ୍କୁଲରେ। ତ ଏଟା ଦେଖେଇ ନଉଛନ୍ ଆଜକାଲି, କାଁ କରବ, ଟିକେ ଟିକେ ମୁଡ଼୍ ଦୁଖାଲେ ଚଷମା ଲାଗିଯାଉଛେ ଛୋଟ ଛୋଟ ଛୁଆମାନକୁ। ये देख, दरवाजा खुला करके घुस गया है, इधर बंद कर दिए। ए, अनन्या। आ, आ, आ। घुस गया अंदर से, ग्रिल बंद कर दिया। आ जाओ, ए। सोया देखो आराम से। आ, खेदना तो। आ, आ, खेदेंगे तो नहीं। डंडा लेके आ, डंडा लेके आ, डंडा, डंडा लेके आ। वो दे, लाल वाला, लाल वाला। आ, खेदना। आ, खेद, खेद। ये तो डोरे फूली ଯାଉଛେ, ଖେଦବା କାଁ? आ ना, आ ना, आ ना। आ ना लड़की। आ ना रे। डंडा नहीं, रोटी। अनन्या, ये रोटी है घर में? हाँ? जा, दे। जा, जा, रोटी लेके आ। जा, मम्मी दे रही, रोटी लेके आ। दे रही है यार। ए, आज कैसे रोटी दे रहे यार, ए? ए? गाय को खिलाएं, गाय को। गाय खिलाने दे रही मेरे को, मैं खाऊं, कौन खाएगा? जा, जा, ले जा, जा। नहीं, आज कैसे रोटी दे रही है रे अनन्या? तू मांग, तू मांग, तू मांग। नहीं, नहीं। हाँ। मैं आ रहा हूँ, फिर खाऊंगा, जा मम्मी आ रहा थे, ठीक है? मैं आ रहा हूँ हॉस्पिटल से, फिर खाएंगे, फिर देना, ठीक है? चाय के साथ में। हाँ बोल दे, हाँ बोल। मत। जब तक खत्म हो जाएगा, जब तक इसका खत्म हो जाएगा। ସାଙ୍ଗମାନେ, ସ୍ନେହାକେ ନେଇକରି ଆସଲେ ଆମର୍ ହସ୍ପିଟାଲନୁ। ଆଉ ଡାକ୍ତର କହିଲେ କି ଭିତରେ ଭିତରେ ପୁରା ଜର୍ ଅଛି, ବାହାରୁ ଟାମଡ଼ି କରି ଦେଖିଲେ ନାଇଁ, ବିଲକୁଲ ନା ତପବାର୍ ଦେହିଟା, ଖାଲି ମୁଡ଼୍ ଦୁଖଉଛେ କହୁଛେ। ଇ ଜାଗାକେ ଇନକେ କପାଲ ନିକେ କହ, ଖାଲି ଦୁଖଉଛେ, ଦୁଖଉଛେ କହୁଛେ ଯେତେବେଲେ ହେଲେ। ଆଉ ଗୋଡ଼ ହାତ ବି ନା ଚିଆବାର୍ ହେନ୍ତା, ଖାଲି ସିର୍ ଦୁଖଉଛେ କହୁଛେ। ତ ଡକ୍ଟର କହିଲେ କି ଭିତରେ ଭିତରେ ଛୁଆର ଜର୍ ଅଛେ, ଆଉ ଏନ୍ତା ଡରବାର୍ କିଛି ନାଇନ, ଚଷମା ଫସମା ଏନ୍ତା କିଛି ନାଇଁ ଲାଗିକରି। ମତେ ତ ଡର ଲାଗିଥିଲା ନ, 3 ଦିନଟେ ହେଲାନ ଏନ୍ତା କହୁଥିଲା ବେଲେ। ତ ଔଷଧ ଦେଇଛନ୍, ତ ଖାଲି ପେଟରେ ଔଷଧ ଦେଇଛନ୍, ଯେନ୍ତା ପିଇ ଦେଇଛେ କି ହେନ୍ତା ଫିର୍ ବାନ୍ତି କରିଦେଲାନ। ତ ଔଷଧ କଷାକେ ଟିକେ ଆମର୍ ସ୍ନେହା ଟିକେ ଡରସି ଖାଇବାର୍ ଲାଗି, ମାନେ ଯେନ୍ତା ଗୁଲି ମାନେ କହ, ଗୁଲି ମାନେ, ଆଉ ସିରପ୍ ପିଆଲେ ପିଇଦେବା। ତ ସିରପ୍ ଅଛେ, ସିରପ୍ ପିଆମି, ସେଟା ପିଇଲେ ଖାଇଲେ ବେଲେ ଠିକ୍ ହେବା। ଆଉ ଛୁଆମାନେ କିନି ଭଲ୍ ନା ଥିଲେ ଭଲ୍ ନା ଲାଗେ ମନଟା। ଆଉ ଏକ ତ ଆମର୍ ଉର୍ମିଲା ଘରେ ସଭେ ଥିଲେ କହ, ପଲେଇଛନ୍ ବେଲକି ଭଲ୍ ନା ଲାଗବାର୍। ପୁରା ଘରଟା କିନି ଝାଏଁ କରୁଛେ। ତିନ୍ ତିନିଟା ଭାଞ୍ଜି, ତାରପରେ ସଭେ ଆମେ ଏଇଟା ମିଲିମିଶିକରି କେତେ ହସି ମଜାକ୍, ପୁରା ଘରଟା ଖାଲି ଲାଗୁଛେ ଆପଣମାନଙ୍କୁ ଦେଖ। ତ ଦେଖିପାରୁଥିବେ, ଏ ଘରକେ ଯେନ୍ତା ଢୁକୁଛୁଁ କିନି, ହେନ୍ତା ପୁରା ଖାଲି ଲାଗୁଛେ। ସବୁ ପୁରା ଖାଲି ଖାଲି। ଝେଁ କରୁଛେ। ତ ଉର୍ମିଲାକେ ଫୋନ୍ ବି କରି ସାରିଲିନ ମୁଇଁ, ସଭେ ପଲେଇଗଲ ଗା, ଭଲ୍ ନାଇଁ ଲାଗବାର୍ ଘରଟା କହିକିରି। ତ ସେ ବି କେନ୍ତା ହେଇଯାଉଛନ୍, ଏତ୍କି ଦିନଟେ ଥିଲୁଁ, ଆଉ ଆସିଲେ ତ ଯେନ୍ତା ହେଲେ ଲାଗବା ହେନ୍ତା କହିକି କହିଲେ। ଆଉ ତାକର୍ ବି ସେ ବି କାମ୍ ପତାରେ ଲାଗି ପଡ଼ିଛନ୍, ଜାନୁଛନ୍ ଗାଁରେ 4 ଦିନ ବି ରହିଯିବ, ଗାଁ ଯିବ ବେଲେ ନି। ଆଉ ମାନେ ଯେନ୍ ମାନେ ଗାଁ ଯାଉଛନ୍, ଆସ୍ଲା ପରେ କେନ୍ତା ହାଲତ ଥିସି ନା, ସେମାନେ ଜାନିପାରବେ। ଆଉ ବହୁତ୍ କାମ୍ ବୁତା ହେଇଯାଏସି। ଖୁରି ଗିନା ମାନେ ଦେଖୁନ୍, ହଜବେଣ୍ଡ ମାନେ ଥିବେ ଘରେ, ଆଉ ଯଦି ଲୋକ୍ ପଲେଇ ଆସ୍ବ ଗାଁ 4-8 ଦିନ ରହବାର୍ ଲାଗି ନା, ତ ଏନ୍ତେ ହି ହେସି। ଖାନା ପିନା ଖାଏଲେ, ଆଉ ତାର୍ ପରେ କିନି ଯେନଟା ସେନ ପକେଇ ଦେସନ୍, ମାଜନ୍ ବି ନାଇଁ। ମାନେ କପଡ଼ା ଲତା ଯେନ୍ଠାନଟା ସେଠାନେ ପଡ଼ିଥିବା, ଖୁରି ଗିନା ଯେନ୍ଠାନଟା ସେଠାନେ, ବାଣ୍ଢି ବି, ମାନେ ଘରର୍ ସବୁ ଅର୍ରା ଛର୍ରା ହେଇକିରି ପଡ଼ିଥିସି। ସାଫ୍ ସୁତରା କରବାର୍ ଲାଗି ଦିନେ ଦିନେ ଲାଗି ଯାଏସି। ଆଉ ଆମରଟା ବି ତ ହେନ୍ତେ ହି ହେସି, ଆପଣମାନଙ୍କୁ ଦେଖାସି ମୁଇଁ କେନ୍ତା କଲା ଟଟର୍ ହେଇକିରି ଥିସି, ଯେତେବେଲେ ମୁଇଁ ଗାଁ ଯାଏସି। ଆଉ ଆହାଦିକା ତ ହେନ୍ତେ ରହେବାର୍ ନାଇଁ ବି, ଆମେ ଯେତେବେଲେ ଯାଉଛୁଁ ଦିନେ 2 ଦିନ ସାଙ୍ଗେ ସାଙ୍ଗେ ଫିର୍ ପଲେଇ ଆଉଛୁଁ। ଆଗୁ ମୁଇଁ ବି ହେନ୍ତା ଯାଉଥିଲି, 4-8 ଦିନ ଲେଖା ରହେ ବେଲେ ଆସ୍ବାର୍ ଯେ ଏନ୍ତା ଟାଇପ୍ର ହି ସବୁ ଆଡ଼କେ। ହେଲେ ବି ମାନେ ଟିକେ ସାଫ୍ ସୁତରା ବାଲା, ମୋର୍ ହଜବେଣ୍ଡର କଥା କହେବାର୍ କେ ଗଲେ ଘରକେ ସଫା କରି ରଖିଥିସନ୍ 2 ଦିନ ହେଲେ ଗଲେ ହଲି, ଯେନ୍ତା ମୁଇଁ ଏକ୍ଲା ଯାଉଛେଁ, ସେ ନା ଯାଉଛନ୍ ତ ସଫା କରି ରଖିଥିସନ୍। ହେଲେ ଖାଇଲା ପିଇଲା ଖୁରି ଗିନା ବି ମାଜି ଆନସନ୍ ଟାଇମ୍କେ, ନହେଲେ ହେନ୍ତା ହି ପଡ଼ିଥିସି ବି। କାଣା ହେସି, ସେମାନେ ହରବର ତରବର ରାନ୍ଧବେ ମୁଠେ ଆଉ ଖାଇନେସି ଆଉ ଫିର୍ କାମରେ ଭାଗବାର୍, ମାନେ ଫେର୍ ତାକୁ କାମରେ ଭାଗବାର୍ ଦେସି। ତ ସେମାନଙ୍କୁ ମାଜବାର୍ ଧୋଇବାର୍ କେ, ଘର୍ ଚତରା ବନ୍ଢା କରବାର୍ କେ ବିଲକୁଲ ବି ଟାଇମ୍ ନା ମିଲେ। ଦୋଷ ସେମାନଙ୍କର ବି ନୁହେଁସି, ଆଉ ସମକିର ଘରେ ହେଟା ଏ। ଆମର୍ ମାନଙ୍କର କାଣା ହେସି, ଆମେ ଖାଇ ପିଇ ସାରଲେ ଖୁରି ଗିନା ମାଜୁଛୁଁ, ଚତରଛୁଁ, ବନ୍ଢଉଛୁଁ, ତ ଘର୍ ଦ୍ୱାର୍ ମାନେ ସଫା ଥିସି। ଆଉ ସେମାନେ ତ ସେ କାମଟା ନା କରିପାରନ୍ ନା, ଖାଇଲେ ଆଉ ତାକର୍ ଡ୍ୟୁଟିରେ ଫେର୍ ପଲାଲେ। ତ ଚତରି ବନ୍ଢେଇ ବଢ଼ିଆ କରି ଘରକେ ରଖ ବୋଇଲେ ବି ନା ହୁଏ। ଆଉ ରାନ୍ଧି କରି ଖାଇ ଦଉଛନ୍, ହେତ୍କିଟା ବଡ଼େ। ଏ କି ନୁହେଁ ସେ କହ। ଇହାଦେକା ମୁଇଁ ବନଉଛେଁ ମିଲ୍ ମେକର୍ ଆଲୁର ତରକାରୀ। ତ ଚଲୁନ୍ ଦେଖାମି ଆପଣମାନଙ୍କୁ। ତ ଦେଖିପାରୁଥିବେ, ଆଲୁ ମିଲ୍ ମେକର୍ର ତରକାରୀଟା ଯେନିକେ ଫୁଟି ଗଲାନ, ରେଡ଼ି ହେଇଗଲାନ। ତାପରେ ଦେଖୁନ୍, ଏଟା ସିରିଆଲି ଭାଜି, ଯେନ୍ଟା ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଦେଖିପାରୁଥିବେ, ସିରିଆଲି ଭାଜି। ତ ଇ ଭାଜିକେ ବନାମି, ବହୁତ ଦିନ ପରେ ଭାଜିଟା ମିଲିଛେ। ଆମର୍ ଘରେ ଯେନ୍ କିରାୟା ନ ରହେସନ୍ କେ, ସେମାନେ ଜଣେ ଏଇଟା ଯାଇଥିଲେ ତ ଖେତ୍ ଆଡ଼କେ, ଭାଜି ନେଇ, ତ ସେମାନେ ଦେଇଛନ୍, ବହୁତ ଦେଇଛନ୍, ଆଉ ଘାଏ ହେବା। ବହୁତ ବଢ଼ିଆ ଲାଗ୍ସି ସିରିଆଲି ଭାଜି। ମୁଇଁ କେତେ ଦିନୁ ଏଟା ଖାଉଛେଁ। ଘାଏ ଆନିଥିଲେ ଘିନି କରି, ରାୟଗଡ଼ା ଆଏଲା ପରେ ଘାଏ ଦୁଇ ଘାଏ ଆନିଥିଲେ। ତାର୍ ପରେ କିନି ଏତ୍କି ଦିନୁ ନା ଖାଇଥାଇ ନ, ବଥୁଆ ଭାଜି ତ ଖାଉଛୁଁ ହିଁ। ଆଉ ଇ ଭାଜିଟା ବହୁତ ଭିଟାମିନ୍ ଏ, ବହୁତ ବଢ଼ିଆ ଲାଗ୍ସି। କାଏଁ ଦେଖୁନ୍, ବିନା ସାର୍ ସୁପର୍ରେ ନିଜର୍ ମନେ ହଉଛି କହ ଭାଜିଟା। ତ ସିଜନ୍ ଥି ଯେନ୍ ଭାଜି ଯେନ୍ଟା ମିଲୁଛେ, ମାନେ ଭାଜି ବେଲେ କାଁ, ଯେନ୍ ଜିନିଷ୍ ମିଲୁଛେ ସିଜନ୍ରେ ନା, ଘାଏ ହେଲେ ଖାଇବାର୍ କଥା। ତ ଭାଜିକେ ମୁଇଁ ବନାମି, ଆଉ ବାଇଗନ୍ ନାନ, ବାଇଗନ୍ ଦେଇକରି ଇଟା ଭାଜିକେ ବନାବାର୍ ଅଛି, ଯେନ୍ତା ବଥୁଆ ଭାଜି ବନାସୁଁ ସେମ୍ ପୁରା କହ। ତ ନିନିକେ ଆମର୍ ନେବାର୍ ଲାଗି ଯାଇଛନ୍ ସ୍କୁଲକେ, ତ ମୁଇଁ କହିଛେଁ ବାଇଗନ୍ ଘିନିକରି ଆନବ। ବାଇଗନ୍ ଘିନିକରି ଆନଲା ପରେ ଫିର୍ ଆଜ୍ ବନାମା ସିରିଆଲି ଭାଜି। ହେଲା, ଭାଜି ବନି ସାରିଲା ପରେ ଫିର୍ ଆପଣମାନଙ୍କ ସାଙ୍ଗେ କିଛି କଥା ହେମି ମୁଇଁ। ଦେଖ, ଆଜ୍ ଭାଜି ବେଲେ ଭାଜି ଏ, ଦେଖିପାରୁଥିବେ, ମୁନଗା ଭାଜି, ଦେଶୀ ମୁନଗା ଭାଜି, ଯେନ୍ଟା ମିଲିଗଲା। ଆଉ ଇଟା ଇହାଦେକା ମ୍ୟାଡ଼ାମ୍ ଆନିକରି ଦେଇଛନ୍। ତ କାଣା କରମି, କେନ୍ଟା ବନାମି ଭାବଲି ନ ଏଥର ମୁଇଁ। ବେଗନ୍ ଆନବା ବୋଲିଥିଲି, ବେଗନ୍ ନେଇକରି ଆଇଛନ୍। ଆଉ ମୁନଗା ଭାଜି ମିଲି ଯାଇଛେ। ତ ଇ ଭାଜିଟା ଯଦି ଇହାଦେ ନା ବନାମି, ତ କାଣା ହେବା, ଏଟା ଝଡ଼ି ଯିବା, ବାସି ହେଇଯିବା, ବାସି ହେଇଗଲେ ଭଲ୍ ନା ଲାଗି ମୁନଗା ଭାଜିଟା। ତାଜା ତାଜା ରାନ୍ଧଲା ଯାଇକି ଭଲ୍ ଲାଗ୍ସି। ତ ସିରିଆଲି ଭାଜିକେ କାଣା କରମି, ଇହାଦେକା ରଖିଦେମି ଏଟା ଫ୍ରିଜ୍ ଥି, ଆଉ କାଲ୍କେ ବନାମି। କାଲ୍କେ ବନାଲା ପରେ ଫିର୍ ଆପଣମାନଙ୍କୁ ଦେଖାମି ସିରିଆଲି ଭାଜି ରାନ୍ଧଲାଟା। ଆଉ ଆଜି ବନାମା ମୁନଗା ଭାଜି। ତ ଯାଏସି ଭାଜିକେ ଫଟାଫଟ ସେ ବାଛି ଦେମି, ଆଉ ବାଛି ସାରିଲା ପରେ ଫିର୍ ରାନ୍ଧମା ମୁନଗା ଭାଜି। ମାନେ ଯାଉଛନ୍ ଇହାଦେକା ହସ୍ପିଟାଲ ଫିର୍, କାଏଁ ବେଲେ କହେମି, ଜଣେ କିନି ଆଡମିଟ୍ ଅଛନ୍, ଆଉ ସେ କିନି ରକତ୍ ଖୋଜୁଛନ୍ କହ ହେଲା, ତାହାକୁ ରକତ୍ ଲାଗ୍ବା, ତ ନାଇଁ ମିଲବାର୍ ତାହାକୁ, ନାଇଁ ମିଲବାର୍ ବୋଲି କହୁଥିଲେ, କଥା ହେଲି ଯେ ହସ୍ପିଟାଲ ଯାଇଥିଲେ ବେଲେ ନିନିକେ ଆମର୍ ନେଇକରି, ତ ତ ଯଦି ନା ମିଲୁଛେ ବେଲେ ମୁଇଁ ଆସିକରି ଦେମି ର କହିକରି ସେନ କହିଥିଲେ। ତ ସେମାନେ ଫୋନ୍ କରିଥିଲେ, ନା ମିଲବାର୍ କେ ଆସ କହିକରି। ତ ଯାଉଛନ୍ ରକ୍ତଦାନ କରବାର୍ ଲାଗି। ବହୁତ ବଢ଼ିଆ ଏ ରକ୍ତଦାନ କରିପାରବାରଟା। ଯେନ୍ମାନେ କରି ସକୁଛନ୍ କିନି, ଇଥୁ ପୁଣ୍ୟ କାଣା ମିଲବା କହ? ଆମର୍ ରକତନୁ ଯଦି ଆଉ ଜଣଙ୍କର ଜୀବନ ବଞ୍ଚି ପାରୁଛେ, ସେମାନେ ହସି ଖୁସିରେ ରହିପାରୁଛନ୍, ତ ଇଥୁ ବଡ଼ କଥା କାଣା ହେବା? ହେଥିର୍ଲାଗି କେତେବେଲେ ବି ଯଦି କାହାକେ ରକ୍ତଦାନ କରବାଟା ଜରୁରତ ପଡ଼୍ସି କିନି, ଫଟାଫଟ ଯାଏସନ୍। ଯେତ୍କି ବି କାମ ଥାଉ ତାକର୍, ଜରୁରୀ କାମ ଥିଲେ ହେଲେ ସେ ଛାଡ଼ି କରି ହିଁ ଯିବେ ହସ୍ପିଟାଲ, ରକ୍ତଦାନ କରିକରି ଆଏସନ୍। ଆମର୍ ବି ଯେତେବେଲେ ନିନି ମାନେ ହେଲେ କିନି, ସେତ୍କି ବେଲେ ଅପରେସନ୍ରେ ତ ହେଇଥିଲେ କହ ନିନି ମାନେ ଆମର୍। ତ ଅପରେସନ୍ କରବାର୍ ଆଗନୁ ଡାକ୍ତର ମାନେ କାଣା କହେସନ୍, ରକତ ଲାଗ୍ବା ବୋଲିକରି ଏତ୍କି ଗ୍ରାମ କି ସେତ୍କି ଗ୍ରାମ ସେମାନେ ଲେଖିକରି ଦେଇଥିସନ୍। ତ ସେଟା ଯୁଗାଡ଼ କରି ରଖିଥିବାର୍ କେ ହେସି, ହେଲା। ତ ଆମର୍ ସ୍ନେହା ଟାଇମ୍ରେ ବି ରକ୍ତଦାନ କରବାର୍ ଲାଗି ଯାଉଥିଲେ। ତ ସେତ୍କି ବେଲେ ମୋର୍ ଦିଅର ବି ଥିଲେ, ତାକର୍ ରକ୍ତର ପଜିଟିଭ୍, ଓ ପଜିଟିଭ୍, ଆଉ ମୋର୍ଟା ବି। ତ ସେ କହିଲେ କି ମୁଇଁ ଦେମି କହିକି, ମୁଇଁ ରକ୍ତଦାନ କରମି କହିକି କହିଲେ। ତ ସେତ୍କି ବେଲେ ମୋର୍ ଦିଅର ଦେଇଥିଲେ ଆମର୍ ସ୍ନେହା ଟାଇମ୍ରେ। ଆଉ ଆମର୍ ପ୍ରିନ୍ସି ଯେତେବେଲେ ହେଲା କିନି, ସେତ୍କି ବେଲେ ଫିର୍ ହେନ୍ତା ପହେଲାନୁ ହିଁ ଜାନିଛନ୍ କି ଲାଗ୍ବା ସେ ରକତ, ରକତ ଲାଗ୍ବା ଅଛି କହିକରି। ତ କାଣା କଲେ, ଲେଟ୍ ବୋଲେ ଦେଖ, ତ ରକତ ଲାଗ୍ବା ବୋଲିକରି ତ ଜାନିଥିଲେ। ଆମେ ତ ଜାନିଛୁଁ ହିଁ କହ, ସ୍ନେହା ଟାଇମ୍ରେ ଲାଗିଥିଲା, ତ ପ୍ରିନ୍ସି ଟାଇମ୍ରେ ହିଁ ଲାଗ୍ବା ଫିର୍ ବୋଲିକରି। ତ ଆଘନୁ ଯାଇକରି ମୋର୍ ପତି ବିଚରା କିନି ଆଘନୁ ଯାଇକରି 500 ଗ୍ରାମ ରକତ ଦାନ କରିକରି ପ୍ୟାକେଟ୍ରେ ଭରିକରି ରଖିଥିଲେ। ତାରପରେ ଯେତେବେଲେ ଅପରେସନ୍ଟା ସରଲା କିନି, ରକତ ଦେସନ୍ କହ, ତ ରକତ ହିଁ ନା ଲାଗଲା ମତେ। ଆଉ ସେତ୍କି ବେଲେ କେତେ ଥର ମୁଇଁ ଡକ୍ଟର ମାନଙ୍କୁ କହେଲି, ହେଲା, ରକତଟା ଯେନ୍ ଦେବାର୍ ଲାଗି, ମାନେ କି ରକତଟା ଯେନ୍ ଆପଣ କହିଥିଲେ, ସେଟାକେ ଲଗେଇ ଦଉନ୍ କହିକରି। ତ ଡକ୍ଟର ମାନେ କହିଲେ କି ମାନେ ଯେତ୍କି ତତେ ତ ଲାଗେ ହିଁ ନି ରକତଟା, ତ ସୋଝେ କାଁ ହେଲା ଯେ ଦେମୁ କହିକରି। ତ ଠିକ୍ ଅଛେ କହେଲୁ। ଆଉ କିନି ଯେନ୍ ରକତଟା ଥିଲା କିନି ଆମର୍, ସେଟାକେ ଆମେ ହସ୍ପିଟାଲରେ ଆଉ ଜଣେ ଯେନ୍, ଚାଲୁ, ମୁନଗା ଭାଜି ବାଛି ବାଛି କଥା ହେମା। ଟିକେ ସାଉଣ୍ଡ କମ୍ କରିଦେନି ନା। ତ ସେଟା କାଣା କଲୁ, ହସ୍ପିଟାଲରେ ଆହୁରି ବହୁତ ଜଣକୁ ରକ୍ତ ଦେବାର ଜରୁରୀ ଥିସି, କାହାକେ ମିଲସି, କାହାକେ ନା ମିଲେ, କାହାଟା ମ୍ୟାଚ୍ ହେସି, କାହାଟା ନା ହୁଏ। ଯଦି ନା ହଉଛେ ତ ଦୁସରା ଜଣେ ଦେଇକରି ଆଉ ଜଣେ ସେ ରକତକେ ଦେସନ୍, ହେଲା। ହେନ୍ତା ବି ହେସି, ବଦଲି ବି କରସନ୍ କହ। ଯେନ୍ତା ଆମରଟା ଓ ପଜିଟିଭ୍ ଏ, ଏମାନଙ୍କରଟା ଏ ଆଉ ବି ଏ, ହେଲା, AB ଏ। ତ AB ର ରକତଟା କିନି ବେଶୀ ଜଲ୍ଦି ଟିକେ ନା ମିଲେ, ତ ସେନୁ ବଦଲି କରିକରି ଜଣକର୍ ସାଙ୍ଗେ ଆନବାର୍ ଥିଲା। ତ ଯାହାକେ ରକ୍ତ ନା ମିଲୁଥାଇ, ସେମାନଙ୍କୁ ଆମେ ରକ୍ତଦାନ କରିଦେଲୁ। ତ ବହୁତ ଖୁସି ଲାଗଲା, ବହୁତ ବଢ଼ିଆ ଲାଗଲା। ଜଣେ କି ରକ୍ତ ନା ମିଲୁଥାଇ, ଆଉ ଆମର୍ ଯଦି ସେଟା କାମରେ ନା ଆସଲା, ତ ଆଉ ଜଣଙ୍କର କାମରେ ଆସବା, ସେ ତାର୍ ଜୀବନଟା ବଞ୍ଚିବା କହିକରି ଆମେ ସେନୁ ଦାନ କଲୁ। ଆଉ ଗୁଟେ କଥା ଆପଣମାନଙ୍କ ସାଙ୍ଗେ ହେଇଯାଉଛେ ଆଜି ମୁଇଁ, ମାନେ କିଛି କିଛି ଏନ୍ତା କଥା ଯେନ୍ଟା ମୋର୍ ମନେ ଅଛେ କହେମି କହିକରି, ତ ଆଜି ମୁଇଁ କହୁଛେଁ। ଯେନ୍ତାକି ଆମର୍ ଉର୍ମିଲା ଆସିକି ରହିଥିଲେ, ହେଲା, ତାକର୍ ଦିହ ଭଲ୍ ନା ଥାଏ କହିକରି, ହେଲା। ନାଇଁ ତ ସେ ଆପଣମାନେ ଦେଖୁଛନ୍, ଭିଡ଼ିଓରେ ବି ଦେଖୁଛନ୍ କି ସେ ଆସିକରି 2 ଦିନ 4 ଦିନ ବି ନା ରହେବାର୍, ଭେଜୁତିଆ କରି ଆସନ୍, ସାଙ୍ଗେ ସାଙ୍ଗେ ଯାଏସନ୍, କିଛି ହସ୍ପିଟାଲ ଆଇଲେ ସାଙ୍ଗେ ସାଙ୍ଗେ ଗଲେ। ତ ତାକୁ ଏନ୍ତା କିଛି ଦିହଟି, ମାନେ ତାକର୍ ଦିହଟା ଟିକେ ଭଲ୍ ନା ଥାଏ, ତ ସେଥିର୍ଲାଗି ସେ କିନି ଆସିଥିଲେ, କିଛି ଦିନ ରହେମି, ଆରାମ କରମି କହିକରି ଆସିଥିଲେ। ତ ଆସିଲେ ପୁରା ଦିନ ଏନ୍ତା 10-12 ଦିନ ଏନ୍ତା କେତେ ରହିଲେ, ଆଉ ତାରପରେ ଆସିଲେ ରାୟଗଡ଼କେ। ତ ପୁରା ଦିନ ରହିଥିଲେ ବେଲେ କେତେ ଜଣ କହୁଛନ୍ କି କେତେ ଦିନ ରହେବୁ, କେଭେ ଯିବୁ, ଏନ୍ତା ନା ପଚରାସନ୍ କେନ୍ ଗାଁ ମାନେ ସଭେ। ତ ଦିନ ଆଧେ ରହେମି, ନା ଲାଗବାର୍ ତାପରେ ରହେମି, ଏନ୍ତା କିଛି ସେ କହିଛନ୍ କହ। ଆଉ ଭଲ୍ ନା ଲାଗବାର୍ ତ ଭଲ୍ ନା ଲାଗବାର୍ ନା କହିବି କେଁ? ତ କିଏ କହୁଛେ, ହେଇଯାଉ ତାହେଲେ ଏତ୍କି ଦିନ ତ, କିଏ କହୁଛନ୍, ଆଉ କେତେ ଦିନ ରହେବୁ, କେନ୍ତା କେଭେ ନା ଆସୁ, ଆସିକରି ରହିଛୁ, ଏନ୍ତା ଟାଇପ୍ର ପ୍ରଶ୍ନ ମାନେ ଥିସି ଗାଁ ମାନକେ ଆମର୍। ଆଉ ଉର୍ମିଲା ଲାଗି ବୋଲିକରି ନୁହେଁସି, ସମଗ୍ର ଲାଗି ଇଟା ଏ। ଦେଖୁନ୍, ଆପଣମାନେ ବି ଦେଖବେ, 4-8 ଦିନ, 8 ଦିନ ଯଦି 15 ଦିନ ହେଲା ରହୁଛନ୍, 15 ଦିନ ଯଦି ମାସେ ହେଇଗଲା ରହେବାଟା ନା, ତାହା ଗାଁ ମାନଙ୍କର ସମସ୍ତଙ୍କର ମୁହେଁ ଗୁଟେ ପ୍ରଶ୍ନ ଆସି ଆସି କି ତାକର୍ ତାକର୍ ବି ଟୁକୁର୍ ଟାକର୍, ସେ ସାମ୍ନା ଥି ନା କହିଲେ ବି ଟୁକୁର୍ ଟାକର୍ କହେବେ କି ବୁଆ କେନ୍ତା ରେ ସେମାନଙ୍କର, ସେ ଟୁକେଲଟା ଆସିକରି ରହିଛେ ଯେ କେନ୍ତା ହେଲା କେଁ, ଝଗଡ଼ା ପାତି ହେଲେ କେଁ, କି କିଛି ଗଣ୍ଡଗୋଳ ହେଇଛେ କେଁ ଘରେ, କି କିଛି ଲଫଡ଼ା ଚଲୁଛେ କେଁ, ଯେ ଆସିକରି ରହିଛେ, କେଭେ ତ ନା ରହି, କେନ୍ତା ଏନ୍ତା ରହିଛେ ବୋଲି ସମକରର୍ ମନେ ଗୁଟେ ପ୍ରଶ୍ନ ଆଏସି। ଆଉ ଚାରି ଚୁକ୍ରି ତ ଚାଲିଥିସି ନ, ଜାନିଛନ୍ ଆପଣମାନେ, ସମସ୍ତଙ୍କର ଗାଁରେ ଗୁଟେ କଥାଟା ଏ। ତ ହେନ୍ତା ମନେ ସମକର ପ୍ରଶ୍ନଟା ଆସିଯାଏସି। ତ ହେନ୍ତା ହୁର୍ମିଲା ଲାଗି ବି ସମସ୍ତେ ହେନ୍ତା ପଚରଉଛନ୍। ଆଉ ଯେନ୍ତା ରାୟଗଡ଼ା ଆସ୍ଲେ, ଆମର୍ ବାବୁର ଷଠି ସରଲା, ତାରପରେ ଯେନ୍ତା ରାୟଗଡ଼ା ଆସ୍ଲେ, ବହୁତ ଜଣ ମତେ ବି ପଚରଉଛନ୍ କି ଉର୍ମିଲା ନାନୀ ଘରେ, ତୁମର୍ ଘରେ କେନ୍ତା ଅଛନ୍, ମାହିର ପଢ଼ା ନାଇଁ ହେବାର୍ କେଁ, ଇହାଦେ କେନ୍ତା ଆଇଛନ୍ ପଢ଼ା ଟାଇମ୍ ଥି, ଏନ୍ତା କିଛି। ତ ଏନ୍ତା କିଛି ନୁହେଁସି। ଆଉ ସେ ଆସିଥିଲେ ତାକର୍ ଦିହି ଭଲ୍ ନା ଥାଇ କହିକରି। ଆଉ ଯେନ୍ତା ତାକର୍ ଦିହିଟା ଟିକେ ଭଲ୍ ଲାଗିଛେ, ତାପରେ ଆମର୍ ମାହିର ଦିହିଟା ବିଗିଡ଼ି ଗଲା। ତ ଛୁଆଟା ଭଲ୍ ନା ଥିବେ, ତାକୁ ଡାକ୍ତରଖାନା ନଉଛୁଁ ଘାଏ ଘାଏ, ତ କେନ୍ତା କରି ସେ ଯିବେ? ଛୁଆଟା ଭଲ୍ ନା ବୋଲିକରି ସେନ ରହିଲେ ନା କାହାକେ ଶୋକ୍ ଲାଗୁଛେ, ମାନେ କି ଛୁଆଟା ପଢ଼ି ଯାଉଥିବେ ଆଉ ଆସିକରି ରହେବାର୍ ଲାଗି। ତ ଭଲ୍ ନା ଥାଇ ଦିହି କହିକରି ସେଥିର୍ ଲାଗି ଉର୍ମିଲା ଆମର୍ ରହିଥିଲେ। ଆଉ ଇହାଦେକା ଯେନ୍ତା ମାହି ଭଲ୍ ହେଲେ, ରହ ନା ବେଟା, ନା କର ହେନ୍ତା, ଯେନ୍ତା ଇହାଦେକା ମାହି ଭଲ୍ ହେଲେ ତ ସ୍କୁଲ ଯିବା ମାହି କହିକରି ଫେର୍ ସାଙ୍ଗେ ସାଙ୍ଗେ ପଲେଇ ଗଲେନ। ତ ହେନ୍ତା କିଛି ହେ। ତ ଇ ଜାଗାନ ଯେନ୍ ଏତ୍କିଟା ପ୍ରଶ୍ନ ଆଏସି, କେତେ ଜଣ ଯେନ୍ ପ୍ରଶ୍ନ କରସନ୍ ଏନ୍ତା କି ଏନ୍ତା କାଁ ହେଲା ଯେ ରହିଛେ ତାର୍ ମା ଘରେ, ଏନ୍ତା କିଛି ହେଲା ଯେନ୍ ମାନେ ଭାବସନ୍ ହେନ୍ତା, ସେମାନଙ୍କୁ ଇଟା କହୁଛେଁ ମୁଇଁ କି ଯେନ୍ତା ଝିକେ ଗୁଟେ ବିହା କରିକି ଦେଇ ଦଉଛନ୍ ହେଲା, ଆସିକରି ଯେନ୍ତା 4-8 ଦିନ ରହିଯାଉଛେ ଘରେ, ହେତ୍କି ରହେବାର୍ ଅଧିକାର କାଣା ଗୁଟେ ଝିର ନାନ? ତ 8 ଦିନ ଯଦି 10 ଦିନ ହେଇଗଲା, ତାରପରେ ପ୍ରଶ୍ନ ବାହାରି ଆଏସି ସମସ୍ତଙ୍କର ମନେ କି କେନ୍ତା ଇ ରହିଛେ କହିକରି। ମାନେ ମା ବାପା ଦେଖୁନ୍, ଗୁଟେ ଛୁଆଟେ ଯେତେବେଲେ ଅଛି, ଗୁଟେ ମା, କେହେନି ମା ବାପା ଲାଗି ନିଜର ଝିଟା ବିହା କରିକି ଦେଇନେଲେ ହଲି ବୋଝ ନା ହନ୍ କେତେବେଲେ ବି। ଆଉ ସେ ଆସ୍ଲେ ବି ଉଲ୍ଟା ଖୁସି ହେବେ, 4-8 ଦିନ ରହେଲା ଝିଟା କି ଆସିକରି ଆମର୍ ନୁନିଟା ରହିଛେ କହିକରି। ତ ଇ ଯେ ବାହାରି ମାନଙ୍କର କାଣା କାଣା ହେଇଯାଏସି, ଯେତେବେଲେ ମନ୍ କରୁଛେ ମାସେଟେ ରହି ବି ଯିମି ମୁଇଁ ବି କଥାଟା, ସମସ୍ତଙ୍କର ମନେ ପ୍ରଶ୍ନ ଆଏସି, କେବେ ନା ରହି, କେନ୍ତା ରହିଛେ, କାଣା ହେଲା କେଁ, କିଛି ହେଇଛେ କେଁ, ଏନ୍ତା କିଛି। ତ ବିହା ହେଇ ସାରିଲା ପରେ ଇ ଯେନ୍ ପ୍ରଶ୍ନଟା ଆଏସି, ଇଟା ମୁଇଁ ଭାବି ନା ପାରେ କି ଗୁଟେ ଝିଅର୍ ଲାଗି ପ୍ରଶ୍ନଟା କାଁ ଯାଏ ଆଏସି। ଯଦି ମା ଘରେ ତାର୍ ଦିହିଟା ଭଲ୍ ନାନ, ଆସିକରି ଯଦି ସେ 4 ଦିନ ରହେଲା, ଇଟା ମତଲବ ଥୋଡ଼େ କି ସେ କିଛି ଗଣ୍ଡଗୋଳ ହେଇଛେ କି କିଛି ଝଗଡ଼ା ହେଇଛେ ଯେ ଆଇଛେ, ଇଟା ଥୋଡ଼େ। ମାନେ ଯେତେବେଲେ ଦିହିଟା ତାକର୍ ଭଲ୍ ଥିବା, ଏଦେ କିଛି କାମ୍ ପଡ଼ବା, କିଛି ଜରୁରୀ କାମ୍ ପଡ଼ବା, ତେଭେ ଯାଇକି ଆଇବେ କେଁ? ନା ଲାଗ୍ବା, ଯଦି ସେ ଚାହୁଁଛନ୍ କିଛି ଦିନ ରହେବାର୍ ଲାଗି, ତ ସେଠି ତାକର୍ ଅଧିକାର ନାନ କେଁ ମା ଘରକେ ଆସିକରି ରହେବା? ସମସ୍ତଙ୍କର ଅଧିକାର ଇ ଜାଗାନ ଅଛି। ସମସ୍ତେ ଆମେ ଗୁଟେ ଗୁଟେ ଘରୁ ଆସିଛୁଁ ଗୁଟେ ଗୁଟେ ଘରକେ, ତ ହେନ୍ତା କିଛି ବିଲକୁଲ ନା ଭାବବେ କି 4-8 ଦିନ ରହିଗଲା କି ତାହା କାଣା ହେଇଛେ କେଁ ଆସିଛନ୍, କେନ୍ତା ନା ଯିବାର୍, ତୁମେ କେଭେ ଯିବ ଘରକେ, ଆଉ କେତେ ଦିନ ଯାକ ରହିବ, ଏନ୍ତା କିଛି ପ୍ରଶ୍ନ ମାନେ ଏନ୍ତା ନାଇଁ ହେବାର୍ କଥା। କାଏଁ ବଏଲେ ଆମେ ସଭେ ମାନେ ଗୁଟେ ଗୁଟେ ଘରର୍ ଝି ହଉଁ, ଆଉ କିଏ ରହେବାର୍ ବି ହେଲା, କାହାର ମା ଭଲ୍ ନାନ, କାହାର ବାପା ଭଲ୍ ନାନ, କି ନିଜର୍ ଦିହି ବି ଭଲ୍ ନାନ, ଯଦି ବିମାର୍ ପଡ଼ିଛ, କିଛି ବିମାର୍ଟେ ଅଛି, ତ ଆରାମ ଦରକାର ଥିସି, ଯେନ୍ଟା ଶାଶୁଘରେ ଆମେ ଯେନ୍ତା ଅଛୁଁ, ତ ସେ ଆରାମଟା ନାଇଁ ମିଲିପାରେ ହେଲା। କାମ୍ ବୁତାରେ ଲାଗି ପଡ଼ିଥିସୁଁ, ମା ଘରକେ ଗଲେ କାଣା ହେସି, ଟିକେ ଆରାମ ମିଲସି, ମା ମାନେ ଥିସନ୍ ସେନ ଖାନା ପିନା ବନେଇକି ଦେବାର୍ ଲାଗି, ଭାଇ ବହୂ ମାନେ, ବହେନ୍ ମାନେ, ଏନ୍ତା ସଭେ ଥିସନ୍, ପରିବାର ଯେନ୍ଟା ଟିକେ ମା ଘରେ ଟିକେ ଆରାମ ମିଲସି, ଅଲଗ୍ ହି ଲାଗ୍ସି ସେଟା, ଶାଶୁ ଘରୁ ହେଲେ ମା ଘରକେ ଗଲେ। ତ ହେନ୍ତା ଟାଇପ୍ର କଥାବାର୍ତ୍ତା ଏ। ତ ଇ ଜାଗାନୁ ଯେନ୍ ପ୍ରଶ୍ନଟା ଆଏସି କିନି, ସେଥିର୍ ଲାଗି କଥାଟା ମତେ କହେବାର୍ ଲାଗି ପଡ଼ଲା, ନାଇଁ ତ ହେନ୍ତା ମୁଇଁ କିଛି ନାଇଁ କହିଥିସି। ଇଟା ଆମର୍ ସମସ୍ତଙ୍କର୍ ଲାଗି ଲାଗୁ ହେସି। ତାରପରେ ଦେଖୁନ୍, ମୁନଗା ଭାଜି ବାଛି ସକେଇନେଇଥିଲିନ, ଆହାଦେକା ଜଲେଇ ଦଉଛେଁ ଗ୍ୟାସ୍, ଆଉ ସବୁ ସଜବଜ କରି ନେଇଛେଁ, ଜଲ୍ଦି ସେ ହେଇଯିବା କହିକରି। ତାପରେ ଦେଇ ଦଉଛେଁ ତେଲ୍, ଆଉ ବରି ଗୁଡ଼ା ଦିନି ପହେଲା ଭାଜି ଦେମି ଲାଲ୍ କରି। ମୁନଗା ଶାଗେ କିନି ବରି ଗୁଡ଼ା ଦେଇଦେଲେ ବଢ଼ିଆ ଲାଗ୍ସି। ତ ଦେଖୁନ୍, ଏଟା ଭାଜି ଦଉଛେଁ। ତାରପରେ ଦେଖୁନ୍, ତେଲଟା ପୁରା କୁହୁଲି ହେଇଥିଲା ନ, ସୁର୍ଷୋ ଟିକେ ଦେଇଦେଲି, ସାଙ୍ଗେ ସାଙ୍ଗେ ଫୁଟିଗଲା। ତାରପରେ ଲେସୁନ୍ ଦେଇ ଦଉଛେଁ, ଲାଲ୍ ହେଲା ପରେ ଫିର୍ ଶୁଖା ମିର୍ଚା ତିନିଟା ଖୁଟିକି ଦେଇଦେମି। ଭାଜି ଶାଗ୍ ମାନକେ କିନି ଶୁଖା ମିର୍ଚାର ଟେଷ୍ଟଟା ବହୁତ ବଢ଼ିଆ ଲାଗ୍ସି। ନା ଥିଲେ ବାଧ୍ୟ ଦେବ କଞ୍ଚାଟା, ଆଉ ଶୁଖାଟା ଥିଲେ ଶୁଖାଟା ହିଁ ଦେସି ମୁଇଁ। ଦେଖୁନ୍, ହେଇଗଲା ପରେ ତାପରେ ଭାଜି ଶାଗ୍କେ ଦେଇ ଦଉଛେଁ, ଆଉ ସେଥି ଟିକେ ନୁନ୍ ଦେଇଦେମି, ଆଉ ଘାଣ୍ଟି ଘୁଣ୍ଟା କରି ଢାପି ଦେମି। ଆଉ ମୁନଗା ଶାଗ୍ଟା କିନି ବେଶୀ ଲେଟ୍ ନାଇଁ ଲାଗେ, ଇଟା ଘାଏକାଚ୍ ନ ହେଇଯାଏସି। ଆଉ ଆଜିର୍ ହଉଛେ କିନି ହରିୟାଲି ଉଆଁସ୍। ଆପଣ ସମସ୍ତଙ୍କୁ ଢେର୍ ସାରା ଶୁଭେଚ୍ଛା, ଢେର୍ ସାରା ଶୁଭକାମନା। ଆଉ ଭିଡିଓଟା ହଉଛେ କାଲିର, ହେଲେ ଭଏସ୍ ତ ଆଜି ଦଉଛେ ନା, ସେଥିର୍ଲାଗି ଆପଣମାନଙ୍କୁ ସମସ୍ତଙ୍କୁ ଶୁଭେଚ୍ଛା ଜଣେଇ ଦଉଛେ। ଆଜି ହରିୟାଲିରେ ସବୁ ଆଡ଼କେ ପୂଜା ପାଠ ଚଲୁଥିସି ଆମର୍ ଗାଁ ମାନକେ ଦେଇ ଦେବତା। ତାରପରେ ଦେଖୁନ୍, ଏଟା ବରିକେ କୁଟିକରି ଦେଇ ଦଉଛେ ଇହାଦେକା, ଆଉ ପଛେ ଦେସି। ଆପଣମାନେ ଚାହିଁବେ ତ ପହିଲାନୁ ବି ଦେଇପାରବେ, ହେଲେ ପଛେ ଦେଲେ ବହୁତ ବଢ଼ିଆ ଲାଗ୍ସି। ରେଡି ହେଇଗଲା। ଦେଖିପାରୁଥିବେ। ତ ଦେଖୁନ୍, ଆମର ମୁନଗା ଶାଗ୍। ବେଶୀ ଲେଟ୍ ନା ଲାଗେ ରାନ୍ଧବାଟା। ଇହାକେ ହେଇଯାସି, ନା ଢାପଲେ ବି ହେନ୍ତେ ଖୁଡ଼ଖୁଡ଼ଉଥିଲେ ବି ହେଇଯାସି। ତ ମୁଇଁ ଟିକେ ଢାପି ଦେସି, ବଢ଼ିଆ ସେ ସିଝସି କହିକରି। ଆଉ ମୁନଗା ଶାଗ୍ କିନି ଆଉ ଗୁଟେ ପ୍ରକାର ଆପଣମାନଙ୍କୁ ରାନ୍ଧିକରି ଦେଖାମି ମୁଇଁ। ଆଉ ମୁନଗା ଭାଜି ଆନଲେ କହ ତ। ତ ସେଟା କେନ୍ତା ରାନ୍ଧସି, ସେ ଭାଜି ବନାଲା ପରେ ଆପଣମାନଙ୍କୁ ବତାମି। ଆଉ ତ ହେଇଗଲା, ତାରପରେ ଦେଖୁଛେଁ ଆଉ କାଣା କାଣା କରୁଛେଁ ଆଜି ଆପଣମାନଙ୍କୁ ଦେଖାମି ହେଇ ସକବା ତ। ଆଉ ସ୍ନେହାର ଦିହ ଭଲ୍ ନାନ, ଯାଉଛେଁ ତାହାକେ ଟିକେ କିଛି ହେଲେ ଖୁଏଇ କରି ଉଷ ଖୁଆବାର ଅଛେ। ଆଉ ପେନ୍ସି ନିହେ ଗାଧେ ତେଲ୍ ତାହାକେ ଗୁଧାବାର ବି ଅଛେ। ଛୁଆମାନଙ୍କର ହାନ୍ଦେକା ଲାଗ୍ବା। ତ ଖାଇ ପିଇକରି ଏନ୍ତେ ଦି ଆମର୍ 2-2:30 ହେଇଯାଏସି। ତାର୍ ଉପରେ ଛୁଆମାନଙ୍କର ଟ୍ୟୁସନ୍ ଟାଇମ୍, ପଢ଼ା ଲିଖା, ହୋମୱାର୍କ ବହୁତଟେ କିଛି କରବାର୍ ଲାଗିଥିସି। ତ ହେଥିର୍ଲାଗି ବେଶୀ ଭିଡିଓ ବନେଇ ନା ପାରେ ମୁଇଁ। ଆମର୍ ଉର୍ମିଲା ଥିଲେ କହିକରି ଟିକେ ଟାଇମ୍ ମିଲୁଥିଲା, ଯେନ୍ଟା ଭିଡିଓ ବନେଇ ବନେଇ ଆପଣମାନଙ୍କ ସାଙ୍ଗେ ସେୟାର କରୁଥିଲି। ତ ଦେଖୁଛେଁ ହେଇ ସକବା ତ ବନାମି ଭିଡିଓ। ତାରପରେ ଦେଖୁନ୍, ଏଟା ରକ୍ତଦାନ କଲା ବେଲର୍ ଫଟୋ ଏ। ଆଶିଷ ଥିଲେ ନା, ସେ ରକତ୍ ଦେଇକରି କହୁଥିଲେ କି ଯେତେବେଲେ ସୁଜି ଲଗାସନ୍ କିନି ରକତ୍ ନେବାର୍ ଲାଗି, ସେଟା କେତନି ଟିକେ ଚିଆସି କହିକରି କହୁଥିଲେ। ତ ଡେବ୍ରି ହାତେ କିନି ସେ ଛିର୍ରେ ଖୋଜି ଖୋଜା ଦେଖିଲେ, ମାନେ ସେ ଯେନ୍ ନର୍ସ ନେଇକେ, ସେଟା ନାଇଁ ମିଲା, ତିନ୍ ଚାର୍ ଜାଗା ନ କରି ଦେଖିଲେ। ତାରପରେ ଏଟା ଭୋଜନୀ ହାତେ ମିଲିଛେ ବେଲେ ଏଟା ନେଇଛନ୍ ରକତ୍। ଆଉ ତାରପରେ ଆସିଥିଲେ ନା, ଦେଖୁନ୍, ସ୍ନେହା ନିନି ଭାତ୍ ବିଲକୁଲ ନା ଖାଏ କହୁଥିଲା। ତ ମୁଇଁ ଖୁଏନି ମିଆ ବେଟା, ଟିକେ ହେଲେ କିଛି ଖାଇକରି ଉଷୁନ୍ ନା ଖାଇବୁ ବେଲେ କେନେ ଦିହିରେ ଛାଡ଼ବା ବୋଲି ତାହାକେ ମନାଲି ବେଲେ ସେ ଖାଏଲା। ତାପରେ ସ୍ନେହା କହୁଥିଲା ବେଲକେ ପ୍ରିନ୍ସି ନା କର୍ନ ଯେନ୍ ରେଶମି ଜରୁଥିଲା ତାର୍ ଯେ ଦିଦିକେ ହାତେ ଖୁଅଉଛୁ କହିକରି। ତାପରେ ଏଇଟା ମୁଇଁ ଖାଇ ଦଉଛେଁ, ଆଉ ସେ ଖାଇକରି ଦୁକାନ ଯାଇଥିଲେ ନ। ସିରପ୍ ସାଙ୍ଗେ ବିସ୍କିଟ୍ ବି ଅଛେ, ଯେନ୍ତା ଔଷଧ ପିଇ ସକବା କି ଏନ୍ତା ସାଙ୍ଗେ ସାଙ୍ଗେ ବିସ୍କିଟ୍ ଖାଇବା, ନାଇଁ ତ ବାନ୍ତି ହେଇଯିବା। ଛୁଆମାନଙ୍କର ଖଞ୍ଜା ଦେଖୁଛ। ତ ଏଇଟା ଔଷଧ ପିଆମି ବୋଲିକରି ଦେଖୁଛେଁ, କେତେ ml ପିଆବାର ଅଛି। 10 ml ଯାକ ଅଛି କହ ତ, ପୁରା 10 ml ପିଆବାର ଅଛି। ତ ସେ ମୁଇଁ ପୁରା ଫୁଲ୍ ଖାପନି ନାଇଁ ପିଆଏ ବୋଲୁଥିଲା। ଔଷଧ ପିଇବାର୍ ଲାଗି ଟିକେ ବହୁତ ନଟଖଟ କରସି ଆମର୍ ସ୍ନେହା ବି। ଆଉ ଗୁଲି ତ ବିଲକୁଲ ନା ଖାଏ। ଗୁଲି ଖୁଏଇ ନେବ ବୋଲେ ସେ ଟଣ୍ଟି ନ ଛାଡ଼ି ବି ନେଇଥିବୁ, ପାଏନ୍ ବି ପିଇ ନେଇଥିବା ନ, ଆଉ ସେ ଗୁଲିଟା ଆସିକି ସେ ଜିଭେ ଥିବା, ଖାଇ ନାଇଁ ଜାନି। ତ ସେଥିର୍ଲାଗି କିନି ତାର୍ ଲାଗି ସିରପ୍ ଠିକ୍ ଏ, ନାଇଁ ତ ପୁରା ଇଞ୍ଜେକ୍ସନ୍ ଲଗାବାର୍ ଲାଗି ପଡ଼୍ସି ବେଶୀ ହେଲେ। ଆଶା କରୁଛେଁ ଆପଣମାନଙ୍କୁ ଭିଡିଓଟା ଭଲ୍ ଲାଗିଥିବା। ମୂଲରୁ ଶେଷ ଯାଏ ଭିଡିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଫିର୍ ଗୁଟେ ନୂଆ ଭିଡିଓରେ ଦେଖା ହେମା ସାଙ୍ଗମାନେ। ସେତେବେଲେ ରହିଲି, ଜୁହାର, ଜୟ ମା ସମଲେଇ, ଜୟ କୌଶଲ।